ଅଘିରିଆ ଚାହା ପାଇନ୍ ଖବର ଲା ସ୍ୱାଗତ। ଆମର୍ ନେ ଖବର ଆହେ, ଶ୍ରୀବତ୍ସ ନାୟକ ଯେ ଲକ୍ଷ୍ମୀସାଗର ନେ ରହଥେଁ ଭୁବନେଶ୍ୱର ନେ, ଉକର୍ ଜନ୍ମଦିନ ରହିସ୍, ହେପି ବାର୍ଥଡେ ରହିସ୍, ଶୁଭକାମନା, ଆଶୀର୍ବାଦ। ଆମର୍ ନେ ଖବର ଆହେ ଯେ ସନ୍ଧ୍ୟା ପଟେଲ କହେକେ ସେ ପଟିଆ ନେ ରହଥେଁ ଭୁବନେଶ୍ୱର ନେ, ଆଉ ଉକର୍ ବି ବାର୍ଥଡେ ରହିସ୍, ସେ କେନ୍ଦ୍ରୀୟ ବିଦ୍ୟାଳୟ ଥି ଚାକିରି କରଥେନ୍, ଶୁଭକାମନା, ଆଶୀର୍ବାଦ। ଆମର୍ ନେ ଖବର ଆହେ, ଶିବଶଙ୍କର ପଟେଲ ଯେ ବଲାଙ୍ଗୀର କେ, ସେ ଗୁଟେ ଆମର୍ PBOA ଥି ବଢ଼ିଆ ଡୋନେସନ୍, ବ୍ଲଡ୍ ଡୋନେସନ୍ କରିନ୍, ବହୁତ ମହତ୍ କାମ କରିନ୍, ଆଶୀର୍ବାଦ। ଆମର୍ ନେ ଖବର ଆହେ ଯେ ସୁଭାନ ପଟେଲ, ଯିଏ କୁନୁ ପଟେଲ ସୁନ୍ଦରଗଡ଼ କେ, ସେ ଗୁଟେ ବଢ଼ିଆ ଚଷମା ଦୁକାନ କରିନ୍। ସେ ଦୁକାନ ଏଖେନ୍ ଇନାଗୁରେସନ୍ ହଇସ୍, ଆଉ ଦୁକାନର ନାଁ ହଇସେ ଯେ Eye Care and Opticals, government ହସ୍ପିଟାଲର ସାମନା ଥି ଆହେ ସୁନ୍ଦରଗଡ଼ ଥି। ବହୁତ ସୁନ୍ଦର ଶୋରୁମ୍ ହଇସେ। ସବଲା ହେଠାନ୍ ଲା ଯିବାର୍ ଲା ସେ ନିମନ୍ତ୍ରଣ କରିନ୍ ହେ। ଜଲା ଯେତେବେଲେ ଦରକାର ସେ ଯାଏଲ୍ ପାରହି। ଆମର୍ ନେ ଖବର ଆହେ, ତୃପ୍ତି ନାୟକ ଜଲି ଯେ ସୁନ୍ଦରଗଡ଼ ନେ ରହଥେ, ସେ ଏଥର ରାଉରକେଲା ଯାଏ ରହିସ୍, ଓକର୍ ଭାଇ ହସ୍ପିଟାଲ ନେ ରହିସ୍ ସୁମନ୍ତ, ଆଉ ଏଖେନ୍ ସବୁ ଠିକ୍ ଠାକ୍ ଆହେ, ସବୁ ଫେର୍ ସେ ପଲାଇ ଆସିସ୍ ସୁନ୍ଦରଗଡ଼ ଲା। ଆମର୍ ନେ ଖବର ଆହେ ଯେ ଅଞ୍ଜଲି ଆଉ ଆଶିଷ ନାୟକ ଯିଏ ହାଇଦ୍ରାବାଦ ଥି ରହଥେଁ, ଉକର୍ ଆଏଜ୍ ମ୍ୟାରେଜ୍ ଏନିଭର୍ସରୀ ଆଏ, ଶୁଭକାମନା, ଆଶୀର୍ବାଦ। ସେ ଧୁମଧାମ ଥି ଆଏଜ୍ ମନାଥେନ୍ ଉକର୍ ମ୍ୟାରେଜ୍ ଏନିଭର୍ସରୀ। ଆମର୍ ନେ ଖବର ଆହେ ଯେ ରୁବି ରାଉରକେଲା କେ, ଓକର୍ ଡକି, ଓକର୍ ବେଟି ଯେ ଖୁସି, ସେ ତାର୍ ଏକ୍ଜାମ୍ ଆଏଜ୍ ଠାନୁ ଷ୍ଟାର୍ଟ ହଇସେ, ତ ତାର୍ ଲାଗି ବେଷ୍ଟ ଅଫ୍ ଲକ୍ ଆଉ ଶୁଭକାମନା ଆଉ ଆଶୀର୍ବାଦ। ଆମର୍ ନେ ଖବର ଆହେ ଯେ ରଞ୍ଜିତା ନାୟକ ଯିଏ ବେଙ୍ଗଲୋର ଥି ରହଥେ, ସେ କେରଲା ଯାଏ ରହିସ୍, ଏଖେନ୍ ଭୁବନେଶ୍ୱର ଆସିସେ, ଆଉ ତାପରେ ଏଖେନ୍ ସେ ପୁରୀ ଯାଇସେ, ତାପରେ ଫିର୍ ଓକର୍ ସାଙ୍ଗ ସାଙ୍ଗେ ସେ ବୁଲାବୁଲି କରଥେ। ଅଘିରିଆ ଚାହା ପାଏନ୍ ନ୍ୟୁଜ୍ ଖବର ଲା ସରିସ୍। ସବଲା ମୋର୍ ନମସ୍କାର, ଧନ୍ୟବାଦ, ଜୁହାର।